ତୋର୍ ପିଲା ମୋର୍ ପାଞ୍ଚ ହଜିରିଆର୍ ଛେଲ୍ ପଟେ ଖାଇନେଇଛେ, ବନେ ଚଲନ୍ ନି କରବାର୍, ଖାଲି ବାହାରୁ ଘେଁସରାଇ ନେ ମୁସ୍। ମିଟିଂ ବସାମି, ଡାକ୍ ତୋର୍ ପିଲାକେ। ମୋର୍ ନାତି କେତେବେଲେ ତୋର୍ ଛେଲ୍ ଖେଲା ରେ? ମୋର୍ ନାତି ତ ଶୁଇଛେ। ଖେଇଛେ ରେ ବୁଢ଼ୀ, ମୁଇଁ ଦେଖିଛେଁ। ମୋର୍ ନାତି ତ କାଏଲ୍ ଠାନୁ ଭର୍ତ୍ତିଆ ଯାଇକରି ହେଇକରି ଶୁଇଛେ, ଆଉ ତୁଇ କେନ୍ତା କହୁଛୁ? ଖେଇଛେ କି ନି ଯେ ହେଟା ପଚରେ ଦେଖ, ରାତି ନେଇଗଲା ଆସିକରି ମୋର୍ ଛେଲ୍। ର ତ ର, ଇ ପିଲାକେ ପଚରାସି, ସତେ ଖାଇ ଦେଇଛି ବୋଇଲେ ପଇସା ତ ଭରବାର୍ ହିଁ ପଡବା। କାଏଲ୍ ଆଉଛେଁ ରେ ବୁଢ଼ୀ, କାଏଲ୍ ପଇସା ନି ଦେଲେ ତୋର୍ ପିଲାର୍ ଗୋଡ଼୍ ହାତ୍ ଭାଙ୍ଗି ନେମୁ ସବୁ। ଆଉଛେଁ କାଏଲ୍। ସତରେ ପିଲା, ତୁଇ କାଏଲ୍କା ବରାତି ଯାଉଛେଁ ବଏଲୁ ଆଉ ଛେଲ୍ ଖାଇ ଦେଇଛୁ, ଇମାନକର୍ କହି ହେଇଛନ୍ ଯେ ଇଟା। କାଏଲ୍ ପଇସା ମାଗୁଛନ୍, କେନୁ ପାଏମା ପଇସା? ପଇସା ନି ଦେଲେ ଜାନବୁ, ତୋର୍ ଗୋଡ଼୍ ହାତ୍ ଭାଙ୍ଗିଦେବେ, ମୁଇଁ ତ ନି ଜାନେ ବୁଆ। ଇ ପଡ଼କେ ନେ, କେତେ ଟଙ୍କା ଦେବୁ ଯେ ଦେ। ଟଙ୍କା 800 ନେ। ପୁରା ପଇସା ଦେଇଛୁ କି ନି? ର ଗନସି ତ, 100, 200, 300, 400, 500, 600, 700, 800। ଛେଲ୍‌ର ପଇସା କଟଲା ତୋର୍। ତୋର୍ ପଇସା ତ ଦେଇଦେଲି, ମୋର୍ ପଇସା କେଭେ ଦେବୁ କହ ତ, କୁକୁରା ଖାଇଛୁ ଟା। କେଭେ ଖାଇଲି ରେ ମୁଇଁ? ମୁଇଁ ଜାନେ ରେ ବୁଆ, ମୋର୍ ମେଇ କୁକୁରା ଖାଇଛୁ ବୋଇଲେ ଖାଇଛୁ, ହେଦିନ ତ ଖାଇଛୁ, ମୁଇଁ ଦେଖିଛେଁ ମୋର୍ ଦୁହି ଆଖି। ମୋର୍ ପଇସା କେଭେ ଦେବୁ କହ? ନି ଖାଇ, ନି ଦିଆ ବୋଇଲେ ନି ଦିଆ, କାଁ କରବୁ, ପିଟବୁ ଏ ମତେ? ଦାଦା ମାନେ ଦେଖ ବୋ, ପିଟମି ବୋଲଛି ମତେ। ଯୋଉଛେଁ ରେ। ମୋର୍ 2 କେଜିଆ କୁକୁରା ଖାଇକରି ପଲେଇ ଯିମି ବୋଲଛୁ, ଅଟକ। କାଣା? କାଏଲ୍ ତୁଇ ମିଟିଂ ବସାବୁ ବୋଲୁଥିଲୁ ନି ବୋ, ଆଜକା ମୁଇଁ ମିଟିଂ ବସାମି, ଚାଲ୍। ମୋର୍ ଗଞ୍ଜା କୁକୁରା ଖାଇଛୁ, ମୋର୍ କେତେ କେଜିଆ କୁକୁରା ଖାଇଛେ ଆନ୍ ତ ଦେଖମା। ଦେଶୀଟା ଖାଇଛେ କି ଗଞ୍ଜା ଖାଇଛେ କି ବଏଲର ଖାଇଛେ କି ପୁଇଁ ଖାଇଛେ, ଦେଖ ତ। ଆମର୍ ଗଞ୍ଜା ହଉଛି 3 କେଜି। ଏ ପିଲା, ମୁଇଁ ନି ଖାଇ, ମତେ ସୋ ସୋ ଦୋଷ ନି ଦେ। ମୋର୍ 3 କେଜିଆ କୁକୁଡ଼ା ଖାଇକରି ନି ଖାଇ ବୋଲଛୁ ରେ। କେହିଁ ଗଲା ରେ ମୋର୍ ଦହରା ପୁରା, ଇତାକେ ଦହରା ଛିଲତ୍ ପିନି ବେଟା, ମୋର୍ କୁକୁଡ଼ା ଖାଇଛୁ ଆଉ ନି ଖାଇ ବୋଲଛୁ ତୁଇ। ବବା, ବାହାର ତ। ଦଦା, ମୁଇଁ ଇତାର୍ ଗଞ୍ଜା ନି ଖାଇ ଆର୍ ମତେ ସୋ ସୋ ଦୋଷ ଦଉଛେ, ଦେଖ ତ। 3 କେଜିଆ ଗଞ୍ଜା ଖାଇଛେ ଇ ମୋର୍। ଆଉ କୁକୁରା ଖାଇବୁ ବେଟା? ମୁଇଁ ଇତାର୍ ଗଞ୍ଜା ନି ଖାଇ ଆର୍ ଫେର୍ ବି ମତେ ଦେଖ ତ ସୋ ସୋ ପିଟି ପକଉଛେ। ପୁଷ୍ପା, କେତେ କେଜିଆ ଗଞ୍ଜା ଏ ରେ? ପିଟ୍ ବନା କରି ଇତା।